ଯଦି ବି ଭାବୁଛ ସେମାନେ ଆସଲେ କାଣା ରଖମି କି କାଣା ବୋଲି ଭାବୁଛ? ସେଟା ଆସଲେ କାନ କଥାବାର୍ତ୍ତା। ଥାନାରେ ତ ରିପୋର୍ଟ କରାହେଇଛି। FIR ଦିଆ ହେଇଛି। ବାକି ଏଡ଼କି ଛୋଟ ଛୁଆକେ ଛାଡ଼ିକି ଯିବାଟା ବହୁତ ଦୁଃଖର କଥା ଗୁଟେ। ହଁ। ଗୁଟେ ଟୁକେଲ୍ ପଏସା ନେଇକିନା ଖରାପ କାମ କଲେ ସେ ଟୁକେଲ୍‌କେ ଅଲଗା ନାଁ ଥି ଡାକୁଛନ୍, କିନ୍ତୁ ଗୁଟେ ଟୁକେଲ୍ ବିହା ହେଇ ସାରିକିନା ଆର୍ ଅଲଗା ପିଲା ସାଙ୍ଗେନେ ଫେରାର ହେଲେ ତାକେ କାଣା ନାଁ ଦିଆଯିବା ଯେ ତମେ ଏକା କୁହ କମେଣ୍ଟ ନେ। ଯେତେ ବି ମୋର୍ ଫେସବୁକ୍ ଫ୍ରେଣ୍ଡ ଅଛ, ସବୁ ଲୋକକେ ମୁଇଁ ଗୁଟେ ରିକ୍ୱେଷ୍ଟ ମାଗୁଛେଁ, ଦୟାକରି ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ବି ଭଲସେ ସପୋର୍ଟ ଦିଅ। ଫେସବୁକ୍ ନେ ତ ତମର ପ୍ୟାର ସପୋର୍ଟ ବହୁତ ମିଲୁଛେ। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌ର ନାଁ ସ୍କ୍ରିନ୍ ନେ ଦି ଦେଇଛେଁ, ୟୁଟ୍ୟୁବ୍‌କେ ଯ ଆଉ ସେନେକେ @lingaraj8637 search କର ହେଲା, ମୋର୍ ଭିଡ଼ିଓ ମାନେ ଆସିଯିବା। ସେନେକେ ବି ତମର ପ୍ୟାର ସପୋର୍ଟର ବହୁତ ଜରୁରୀ ଅଛେ। ତମର ପ୍ୟାର ସପୋର୍ଟ ମିଲଲେ ଏକା ମୁଇଁ ଆଗକେ ବଢ଼ି ପାରବି। ଦୟାକରି ସପୋର୍ଟ କର ପ୍ଲିଜ୍। କୀର୍ତ୍ତନ ଗାୟିକା ରେଣୁକା ଦାସ, ତାଙ୍କର ଦୁଇ ଲୋକର ଯେନ୍ତା ଲଭ୍ ଷ୍ଟୋରି ହିଟ୍ ହଉଛେ ହେଲା, ଗୁଟେ ହଜବେଣ୍ଡକେ ଆଉ 4 ବର୍ଷର ଛୁଆକେ ଛାଡ଼ିକିନା ଫେରାର ହେଇଯାଇଛନ୍। ମୁଇଁ ଗୁଟେ କଥା ବୁଝି ନାଇଁ ପାରବାର୍ ଯେ ରେଣୁକା ଦାସର ହଜବେଣ୍ଡ ଏବେ ବି ରେଣୁକା ଦାସକେ ୱେଟ୍ କରିଛନ୍। ସେମାନେ କହୁଛନ୍ ଯେ ଏବେ ଆସଲେ ବି କଥାବାର୍ତ୍ତା ହେମା, ତାପରେ ଘରେ ରଖମା କି କେନ୍ତା ଯେ ଡିସାଇଡ୍ କର୍ମା ବୋଲିକିନା ଏବେ ବି କହୁଛନ୍। ଇ କଥା କୌଣସି ହଜବେଣ୍ଡ ବି ନେଇ କହେ, ବଟ୍ ରେଣୁକା ଦାସର ହଜବେଣ୍ଡ କହୁଛନ୍। ଅଲଗା ହଜବେଣ୍ଡ ହେତା ବେଲେ ତ କିନି ହେଲା, ଆସୁତା, ମୁଇଁ ଦେଖବି ହେଲା, ତାକେ ବୁଲେ ବୁଲେ ପିଟବି ଆର୍ ଖେଦି ଦେବି, ଏନ୍ତା ସେନ୍ତା ବହୁତ କଥା କହେତା ହେଲା। ବଟ୍ ରେଣୁକା ଦାସର ହଜବେଣ୍ଡ ସେ କଥା କିଛି ନେଇ କହେବାର୍ ହେଲା। ସେମାନେ କହୁଛନ୍ ଯେ ମୁଇଁ ପୋଲିସ ନେ FIR କରିଛେଁ, ରେଣୁକା ଦାସ ଏବେ ବି ଆସଲେ ସବୁ ଲୋକ୍ ମିଶିକିନା ଗୁଟେ ଡିସାଇଡ୍ କର୍ମା, ଆମେ କଥାବାର୍ତ୍ତା ହେମା, ତାପରେ ଛାଡ଼ମା କି ଘରେ ରଖମା ଯେ ପରେ ଡିସାଇଡ୍ କର୍ମା, ଏନ୍ତା କହୁଛନ୍ ରେଣୁକା ଦାସର ହଜବେଣ୍ଡ। ରେଣୁକା ଦାସ ତ ଏବେ ଫେରାର ଅଛନ୍, ବଟ୍ ଏବେ ରେଣୁକା ଦାସ ଘରକେ ଆସଲେ ଏକ୍ଚୁଆଲି ତାଙ୍କର ହଜବେଣ୍ଡ ଘରେ ରଖବାଟା ଠିକ୍ ଏ କି ଯାର୍ ସାଙ୍ଗେ ଫେରାର ହେଇଛେ ତାର୍ ସାଙ୍ଗେ ନେ ଫେରାର ହ ବୋଲିକରି କହିଦେବାଟା ଠିକ୍ ଏ ଭାଇ? କମେଣ୍ଟ ନେ ନିହାତି ଭାବରେ ଜଣାବ। ସତ୍ କଥା କହେବ ମୋର୍ ଭାଇମାନେ, ଏକ୍ଚୁଆଲି ରେଣୁକା ଦାସର ହଜବେଣ୍ଡ ଯେନ୍ କଥା କହୁଛନ୍ ଯେ ଅଲଗା ମନୁଷ୍ ଥିଲେ ହେ ଜାଗାନେ ହେନ୍ତା କଥା କହେତା କେଁ? ତମେ କୁହ ହେଲା କମେଣ୍ଟ ନେ ହେଲା ନିହାତି ଭାବରେ। ଦେଖ, ରେଣୁକା ଦାସର ହଜବେଣ୍ଡ ଏବେ ବି କହୁଛନ୍ ଯେ ହେଲା ସେ ଫେରାର ହେଇଥିଲେ ବି ଏବେ ଆସୁ ଘରକେ, ତାପରେ ଆମେ କଥାବାର୍ତ୍ତା ହେମା, ଏନ୍ତା କହୁଛନ୍ ରେଣୁକା ଦାସର ହଜବେଣ୍ଡ। ବାକି ଇ ଜାଗାନେ ଅଲଗା ହଜବେଣ୍ଡ ଥିଲେ ଭାଇ, ରେଣୁକା ଦାସକେ ଅପେକ୍ଷା ନେଇ କରତା ହେଲା, ତାକେ ଖୋଜା ଖୋଜି କରବା ଲାଗି ଟ୍ରାଏ କରତା, ଆଉ ଯଦି ପେତା ସାମନା ସୁମନି ବେଲେ ହେଲା, ଏନ୍ତା ମାଡ଼ ଦେତା ଯେ ଭାଇ କହେଲେ ସରେ ନି ହେଲା। ବାକି ରେଣୁକା ଦାସର ହଜବେଣ୍ଡ ପୁରା ସିମ୍ପଲ ଟାଇପ୍‌ର ଲୋକ୍ ଏ, ଆଉ ସେ ସିମ୍ପଲ ଟାଇପ୍ ନେ ହିଁ କଥାବାର୍ତ୍ତା ହଉଛେ ମିଡ଼ିଆ ସାମନା ଥି, ଆଉ ସେ ଏକ୍ଚୁଆଲି ରିସ୍କ ନେବାକେ ନେଇ ଚାହେଁବାର ହେଲା। ଏକ୍ଚୁଆଲି ଭୁଲ କାର ଅଛେ, କାର ନେଇ, ସେ ବି ନିଜେ ବି ଜାଣି ନେଇ ପାରବାର ହେଲା। ବାକି ଗୁଟେ ଲୋକେ ଡାଉଟ୍ କରୁଛେ, ସେ କାହାକେ ଡାଉଟ୍ କରୁଛେ? ଗାହକକେ ଏକା ଡାଉଟ୍ କରୁଛେ। ବାକି ସେ ଗାହକକେ ବି ଯାଇକିନା ଧମକେଇକିନା କିଛି କଥା କହି ନେଇ ପାରବାର। ଏତେ ସିମ୍ପଲ ଲୋକ୍ ଭାଇ ମୁଇଁ ଦୁନିଆ ନେ ନେଇ ଦେଖିଥାଇ। କୀର୍ତ୍ତନ ନେ ଗୀତ ଗାଇ ଗାଇ କରି ତ ଲାଖ ଲାଖ ଟଙ୍କା କମାଲ, ନିଜର ନାଁ କମାଲ, ତମକେ କେଁ ଅସୁବିଧା ହଉଛେ ଯେ ନିଜର ମୁନୁଷକେ ଛାଡ଼ିକିନା ଅଲଗା ପିଲା ସାଙ୍ଗେ ନେ ଫେରାର ହଉଛ? ନିଜର ଟୁକେଲ ଅଛେ, ମୁନୁଷ ଅଛେ, ଆର୍ ବି କିନ୍ କିନ୍ ଫ୍ୟାମିଲି ମେମ୍ବର ଥିବେ, ସେ ସବୁ ଲୋକର ସାଙ୍ଗେ ତମେ ଖୁସି ନେ ରହେବା କଥା। ସେ ଖୁସିକେ ଛାଡ଼ିକିନା ଅଲଗା ଲୋକର ସାଙ୍ଗେ ନେ ଫେରାର ହଉଛ, ଇଟା ଭୁଲ କାମ କରୁଛ ହେଲା। ତମେ ଲୋକକେ ଭଲ୍ କଥା ଶିଖାବା କଥା, କାଏଁ ଯେ କି ବେଲେ ତମେ ସୋସିଆଲ ମିଡ଼ିଆ ନେ ବି ଆସୁଛ, ଆଉ ଦେଖ କୀର୍ତ୍ତନ ଷ୍ଟେଜକେ ଆସିକିନା ବି ଲୋକକେ ଭଲ୍ ଭଲ୍ କଥା ମାନେ ବି ଶୁଣଉଛ, ଆଉ ତମେ ହିଁ ଖରାପ କାମ କରୁଛ। ଲୋକ୍ କାଣା ଶିଖବେ କହ ତମର ଠାନୁ? ତମେ ଭଲ୍ କଥା ଶିଖାଅ ଲୋକକେ ହେଲା, ଭଲ୍ କାମ କରବାଟା ଶିଖାଅ। ତମେ ନିଜେ ଖୁଦ୍ ତ ଖରାପ କାମ କରିଦି ସାରଲ ନା, ଆଉ ଲୋକକେ ହେଲେ କେଁ ଭଲ୍ କାମ ଶିଖାବ ତ, ନାଇଁ କେଁ? ମୋର୍ ଭାଇ ବହେନ ମାନେ, ତମେ ବି ଦେଖ ରେଣୁକା ଦାସର ହଜବେଣ୍ଡକେ ଆର୍ କୁହ ଯେ ଇ ଲୋକ୍ ଏକ୍ଚୁଆଲି ଧୋକା ଦେଇଥିବା କେ ରେଣୁକାକେ? ନେଇ ଦେଇଥିବା ଭାଇ, ମତେ ତ ହେନ୍ତି ନେଇ ଲାଗବାର୍। ରେଣୁକା ଦାସ ହିଁ ଗାହକ ସାଙ୍ଗେ ଯିବା ଲାଗି ନିଜର 4 ବର୍ଷର ଟୁକେଲକେ ଆଉ ହଜବେଣ୍ଡକେ ଧୋକା ଦେଇକିନା ଫେରାର ହେଇଛନ୍। ଇଟା ସତ୍ କଥା ଏ ଭାଇ ହେଲା। ଦେଖ, ମୁଇଁ ଗୁଟେ କଥା କହବା ଲାଗି ଚାହୁଁଛେଁ ଯେ ଏକ୍ଚୁଆଲି ଲୋକ୍ ବିହା ହେବା ଆଗରୁ ଡିସାଇଡ୍ କାଏଁ ଯେ ନେଇ କରି ପାରୁଛନ୍, ବିହା ହେଇ ସାରଲା ପରେ ଏନ୍ତା ଡିସାଇଡ୍ କାଏଁ ଯେ କରୁଛନ୍? 4 ବର୍ଷ ଟୁକେଲ ଗୁଟେ ଅଛେ, ହଜବେଣ୍ଡ ଗୁଟେ ଅଛେ, ଦୁଇ ବାପ ଝିକେ ଦେଖଲେ ତ ନେଇ ଲାଗବାର୍ ଯେ ଭାଇ, ଇମାନେ ଧୋକା ଦେଇଥିବେ। କେତେ ଗୁଲଗୁଲିଆ ଲାଗୁଛନ୍, ଦେଖଲେ ଏକା ନିଜକେ ଖରାପ ଲାଗୁଛେ।